तुम ख्यालों में। ଗାଧି ଯିମୁ ଅଛେଁ। ଆର୍ କପଡ଼ା ଲତା କେତେ ରଖିଛେଁ ଦେଖ। ଟିକେ ଦେ ତ। ବାକି ଗାଡ଼ିରେ ଯିମୁ। ଜୋରକେ ଯିମୁ। ଏଡ଼କିଟା ହେଟା। କାଣା ଖାଇବା ଯେ ବ୍ରସ୍ କରିଛି। କାଣା ଖାଇବୁ କହ? ମିଠା ଦେଖ। ଆର୍ ପୁରୀ ତରକାରୀ ଖାଇମି। ତ ସମସ୍ତଙ୍କେ ଗୁଡ୍ ମର୍ଣ୍ଣିଂ। କଥା ଦି ପଦ ଲାଗି କରି ଗୁଡ୍ ମର୍ଣ୍ଣିଂ ବୋଲ। ଚଲବା ନା। ହେ, ଘର୍ ଦୁଆର୍ ପୁଛିକରି ଆମେ ପୁରା ରେଡ଼ିରେ ଅଛୁ, ଖାଲି ଡ୍ରାଇଭର ଲାଗଲା ଗାଧି ଯିମୁ ନା ଗା। ଏ, ଲେସି କେ ଗଲେ ଖେଳୁଛି। କଉ ରେ? ଯେ ଯାହା କରୁଛେ କରୁ, କମ୍ପ୍ଲେନ୍ ନି ଆବାର୍ କଥା ଆମର୍ ଠାନ୍କେ ନା ଗା। ଯେ ଯାହା କରୁଛ କର, ହେଲେ କମ୍ପ୍ଲେନ୍ ନି ଆବାର୍ କଥା ଆମର୍ ନିକେ ବୋଲଛେ। মই ନିକେ ବାହୁଁ ଗୋଟେ ଧରିକିରି ଆଇବି। ମୁଡ଼ ଟିକେ ଛଣା, ମୁଇଁ କାଲ୍କା ଭିଜିଛେଁ ଯେ ନି ଶୁଖବାର୍ ନ ମୋର୍ ମୁଡ଼ର୍ ବାଲ୍, ହେ ରଙ୍ଗେ ଅଛେ ନ। ଚାଲ ଗାଧି ଯିସି। ହେଁ? ୟେସ୍। ହେନ୍ତା କରି କରି ତ ଝଡ଼ି ଗଲା ରେ, ନଜର ପଡ଼ିଗଲା। ମୋର୍ ବାଲେ ନଜର ଲାଗି ଯାଏସି। हमको किसी ने पांग देता है। ନାଇଁ ବୋ, ମଜାକ କରୁଛେଁ। ବାକି କିନି ବାଲେ ନଜର ପଡ଼୍ସି। ଯାର ଗାଧି ଯାସି। ଗାଧିକରି ଆଇଲୁ ନା ତ। ବାକି କିନି ମତେ କାଁ ହେଲା ଯେ ଇ ବର୍ଷ ନି ମତେ ଭିଡ଼ିଓ ବନା ନାଇଁ ଲାଗବାର, ଖତରା ଖତରା। ବୋଲେ ମୁଡ୍ ନାଇଁ ନା। ଟାଇମ୍ 8:30 କି 8:45 ଖଣ୍ଡେ ହେଇଥିବା ନା। ଆର୍ ଇଠାନେ ସବୁ ପଡ଼ିଛେ, ସବୁ ପୂଜା ସାମାନ ଅଛେ ଇନେ। ଆଉ ଇଆଡ଼େ ଆମର୍ ସାମାନ ପତର ବି ଅଛେ। ଇଟା ଏଛେନ୍ କାଟ୍ମି। ଇ କାଟ୍ବାର୍ କାମ୍ ମୋର୍ ଜିମ୍ମେଦାରୀ। ତାର୍ ମାନେ ସବୁ ବର୍ଷେ। ଆର୍ ରାନ୍ଧବାର୍ଟା ମନାନୀ। ଇଆଡ଼େ ମନାନୀ ରାନ୍ଧତା ହେ। ଆମେ ସବୁ କାମ୍ କରସୁଁ। ତାର୍ ମାନେ ଜଣେ ଜଣେ ଉପାସ ଥିଲେ ନାଇଁ କରନ୍ କବାର୍ ନି ନାନୀ। ହେଲେ ଆମେ ସବୁ କରସୁଁ। ହେଲେ ଆମେ ସବୁ କରସୁଁ। କପଡ଼ା ଲତା ଠାନ, କଚା ଠାନ, ପାଏନ୍ କେନ୍ ଠାନ, ଓ। ତ କିନି ସତ୍ କଥା ଗୁଟେ କହେମି, ମୁଇଁ କିନି ଏଭେ କିନି ବହୁତ୍ ପାସରି ବସୁଛେଁ। କାଣା ପାସରୁଛେଁ? ଇଟା କି କିନି ମୁଇଁ ଭିଡ଼ିଓ ବନାସି ବୋଲିକିନି ଏଭେ ମୁଇଁ ପାସରି ବସୁଛେଁ। ତାର୍ ମାନେ ମୋର୍ ଚ୍ୟାନେଲ୍ ଗୁଟେ ଅଛେ, ମତେ ସେଥି ଡେଲି ଭିଡ଼ିଓ ଅପଲୋଡ଼ କରବାର୍ ଅଛେ ବୋଲିକରି କିନି ମୁଇଁ ସବୁଦିନେ ପାସରି ଦେସି। କାମରେ ବିଜି ରହେସି ତ ରହେସି, ଯେନ୍ ଦିନେ ପୁରସତ୍ ଥିଲେ ବି କିନି ସେଦିନେ ପାସରି ଦେସି। ତ ଇଟା ହେନ୍ତା ହେଇଛେ, ଥାଇ ଥାଇ କରିକିନି ଇଛାନ୍ ରାତିର୍ 8 ବଜେ ମୁଇଁ ଭିଡ଼ିଓଟାକେ ଏଡ଼ିଟ୍ କରୁଛେଁ। ଆରୁ ଭୁଲି ଏଖା ଯେଥିସି ଅଚିନ୍ତା ଖାନା ପିନା ଏସ୍ ତେସ୍ ପୁରା ଶୁଇମି, ଖାଏମି, ଯେତେବେଲେ ପୁରସତ୍ ଅଛେଁ ବୋଲ। ସେ ଭିଡ଼ିଓର ଆଡ଼େ ଧ୍ୟାନ୍ ହିଁ ନାଇଁ ଯାଏ କି ମୋର୍ ପାଖେ ଭିଡ଼ିଓ ମାନେ କେତେଟା ଅଛି, ଯେନ୍ଟା କି ମତେ ପୋଷ୍ଟ କରବାର୍ ଅଛେ, ସେଟାକେ ଏଡ଼ିଟ୍ କରବାର୍ ଅଛେ ତାହେଲେ ବୋଲି। ଏନ୍ତା ହେଇ ହେଇ ମୋର୍ ଦିନ୍ ଯାଉଛେ, ଜାନିଛ, ମୁଇଁ ବେଶୀ ଭୁଲକ୍କଡ଼ ହେଇ ବସୁଛେଁ ଏଭେ ଏଭେ। ତ ଇଟା ତ ଜାନିଥିବେ ନା, ଜେଠ୍ ମାସ୍ ଦିନର୍ ଭିଡ଼ିଓ, ଆରୁ ମୋର୍ଟା ଯେନ୍ତା ଲାଗି ଲାଗି ଭିଡ଼ିଓ ହଉଥିଲା, ହେନ୍ତା ଲାଗି ଲାଗି ଏଖା ଦେମି ବୋଲ। ତ ଇନର୍ ସେନର୍ଟା ଦେଲେ ବୁଝି ନାଇଁ ପାର, ସେଥିର୍ଲାଗି ବୋଲିକିରି ନାଇଁ ଦେବାର୍। ଇଟା ସବୁ ସାମାନ ପତର୍ ଇଠାନେ ଅଛେ। ଇଟା ନାଇଁ କିନି ଇଛେନ୍ ମୁଇଁ କଟା ବଛା କରିକିରି ସେଟାକେ ସେଟିଂ କରିକିରି ରଖ୍ମି। ଆର୍ ଇଟା ନିକେ ଇଥି ଅଛନ୍ ଆମର୍ ମହାପୁରୁଷ, ଯେନ୍ଟା କି ସାବିତ୍ରୀ ଆଉ ସତ୍ୟବାନ। ଆଉ ଦୁଇ ବହନୀର୍ ସାମାନ କିନି ଆମେ ଗୁଟେ ଜାଗାରେ ଏଖା ଏନ୍ତା ବନେଇକିରି ନେଇଯାଏସୁଁ ବୋଲ ତ। ଆର୍ ଇଠାନେ ଅଛେ ଇଟା ମୋର୍ ଶାଢ଼ୀ ପଟା, ଯେନ୍ଟା କି ମତେ ଆଜକା ପିନ୍ଧବାର୍ ଅଛେ ବୋଲେ ମୋର୍ କହ ତ ସାବିତ୍ରୀ ସଜ ଇଟା। ଆଉ ଇଟା ଥିଲା ଚୁଡ଼ି, ତାର୍ ପରେ ଟିକଲି, ତାର୍ ପରେ କଜଲ୍ ଖୋ ସଂସାରର୍ ଜିନିଷ୍। ମୋର୍ ଶାଢ଼ୀରେ ଧଡ଼ିରେ ଟିକେ ବ୍ଲାକ୍‌ଟା ଥିଲା ବୋଲ ତ, କହେସନ୍ କି ବ୍ଲାକ୍‌ଟା ନାଇଁ ପିନ୍ଧନ୍ ବୋଲିକିରି। ହେଲେ ଶାଢ଼ୀର ଧଡ଼ି ଟିକେ ବ୍ଲାକ୍ ଥିଲା, ନାଇଁ ହେଲେ ସବୁ ବ୍ଲୁ ଥିଲା, ତ ଚଲେଇଦେଲା, ଚଲିଯିବା ବୋଲ ତ କାମ୍। ନାଇଁ କେଁ? ଏଠାନେ ସବୁ ସାମାନ ପତର୍ ଇଟା ମୁଇଁ ବାହାର୍ କରିଥିନି। ଆରୁ ଏନୁ ପଲେଇ ଆସ୍ଲି ମୁଇଁ ଇଆଡ଼େ। ଇଟା କହ ତ ଯେନ୍ ହଲ୍ଦିର ସେ ଗଣ୍ଠି ମାନେ ନିକେ ହିଟି ହିଟି ଯାଇଥିଲା, ତାର୍ ମାନେ ସେ ସୂତା। ତ ସେଟାକେ ନିକେ ମୁଇଁ ଇଛେନ୍ ବାନ୍ଧମି, ଆର୍ ଯେତେ ଯେତେ ସାମାନ ଥିଲା ସବୁକେ ସେଟିଂ କରମି। ସିଆଡ଼େ ମନାନୀ କିନି ରାନ୍ଧୁଛେ। ଛୁଆମାନେ ତ ଅଛନ୍ ବାବୁ, ଯେନ୍ତା କଲେ ବି ରନ୍ଧା ବଢ଼ା ଟିକେ କରି ନାଇଁ ଦେବ ଟାଇମ୍ ଉପରେ ବୋଲେ ସେମାନେ ଖାଏବେ କାଣା ନା କେଁ? ତ ମୁଇଁ ଇଆଡ଼େ ସବୁ କାଟି ବାଛି କରି ସବୁ ସେଟିଂ କରିକି ରଖିଦେମି। ନାନୀ ସିଆଡ଼େ ରନ୍ଧା ବଢ଼ା ସରେଇଦେଲେ ଆମେ ଫେର୍ ଏତ୍କେ ରେଡ଼ି ହେଇକରି ବାହାରିମା ଆରୁ ହେନ୍ତା ନାଇଁ ସେ କେଁ। ଆର୍ ଇଠାନେ ନାଇଁ କେଁ ଇଟା ସବୁ ସାମାନ ଥିଲାନ, ଆର୍ ଗୁଟେ ଆମେ କିନି 21ଟା ଦନା କରସୁଁ କହ ତ, ଆର୍ 21ଟା ଦନାରେ କିନି ଯେତେ ଫଲମୂଲ୍ ଥିସି ଦେସୁଁ। ଆର୍ ଆମେ କାଣା କରସୁଁ, ଦୁଇ ବହନୀଟା ହେଇକରି କରସୁଁ କିନି, ବେଲେ ଡବଲ୍ ଡବଲ୍ ଦେଇନେସୁଁ। ତାର୍ ମାନେ ଦୁଇ ଦୁଇଟା ଜାଣା ବି ହଉ ଫଲମୂଲ୍। ତ ଇଟା ସବୁ ଯୁଗୁରା ହେଇଛେ, ସବୁ ଦୁଇ ବହନୀର ସାମାନ ହେଇଗଲା ନା। ଆର୍ ଖାଲି କିନି ଆମକେ ଅଛେ ଇଛେନ୍ ଖାଲି ରେଡ଼ି ହେଇକରି ବାହାରି କରି ଯିବାର ଅଛେ। ପହେଲା ଛୁଆ ପିଲାକେ ଖୁଏଇ ନେମୁ, ତାର୍ ପରେ ଯାଇକିରି ଆମେ କିନି ମଖା ଘସା ପିନ୍ଧା ଉଢ଼ା କରିକରି ଯିମୁ। ଆରୁ ସବୁ ତାର୍ ମାନେ ହେନ୍ତା କାମ୍ ମାନେ ଆମର୍ ଥିସି ନା କହ ତ, ସବୁ କେନ୍କେ ଗୁଟେ ଯିବ ବେଲେ ବି କିନି ରନ୍ଧା ବଢ଼ା କରି ସାରଲେ ଯାଇକି ଯିବ। ଆରୁ ପୂଜା ଗୁଟେ କରବ ବେଲେ ବି ସବୁ ସେ ରଙ୍ଗେ ସବୁ କାମ୍ କରବ। ଇଠାନେ ଦେଖ, ଅଲତା ଟିକେ ମାଖିଥିଲି, ଗୁଡ଼ା କେନ୍ତା ଭଲ୍ ଦିଶୁଥିଲା ନା। ଇଆଡ଼େ ମୋର୍ ଚୁଡ଼ି ବି ଲଗେଇ ପକାଲିନ। ଆର୍ ଇଛେନ୍ ମୁଇଁ ପୁରା ରେଡ଼ି। ଆର୍ ଇଟା ନିକେ ମୋର୍ ନେକଲେସ୍ ସେଟ୍ର ତାର୍ ଇୟରିଙ୍ଗସ୍। ଇଟା କିନି ଦେଖିନି କି ମତେ କେଚକେଚା ଲାଗଲା। ତାର୍ ମାନେ ମୋର୍ କାନ୍‌ରୁ ବଡ଼୍ ବଡ଼୍ ଥିଲା ବେଲେ ମତେ ଭଲ୍ ନାଇଁ ଲାଗଲା, ସେଟାକେ ମୁଇଁ ହିଟାଲି ବୋଲ ତ। ବାକି କିନି ମାନେ କହୁଥିଲେ କି ଭଲ୍ ଦିଶୁଛେ, ଥେଇଦେ, ନାଇଁ ହିଟା ବୋଲୁଥିଲେ। ହେଲେ ସେ ଯେନ୍ ପରକାରେ ହଲୁଥିଲା କିନି ମତେ ପସନ୍ଦ ନାଇଁ ଲାଗଲା। ତ ସେଟାକେ ମୁଇଁ ହିଟେଇ ପକାଲି ଆର୍ ସାଧା ଖାଲି ନେକଲେସ୍‌କେ ଲଗାନି। ଆର୍ କିନି ଅତି ବଡ଼୍ ବଡ଼୍‌ଟା ମୋର୍ କାନ୍‌ରେ ଭଲ୍ ନାଇଁ ଦିଶେ, କାରଣ କିନି ମୋର୍ ମୁହୁଁ କିନି ଗୋଲ୍ ଅଛେ, ଲମ୍ ଥିଲେ ଭଲ୍ ଦିଶସି। ଗୋଲ୍ ମୁହୁଁରେ କିନି ଲମ୍ବାଟା ପିନ୍ଧବ ବେଲେ କିନି ଯେତେ ଗେଲ୍ଫି ନାଇଁ ଥିବା ସେ ସେତେରୁ ଆସିକରି କାନୁ ଆସିକରି ଛାତିରେ ଛିଁ ହେବା, ହେନ୍ତା ନାଇଁ ସେ। ତ ମତେ ଭଲ୍ ନାଇଁ ଲାଗଲା, ଖୁଲିଦେନି। ମୋର୍ କାନଟା ମୁଇଁ ଲଗେଇ ପକାଲି, ଯେନ୍ଟା କି ଗୋଲ୍ଡରଟା ବୋଲ ତ, ଯେନ୍ଟା ଡେଲି ୟୁଜ୍ କରସି ଏଟା। ଆରୁ ନେକଲେସ୍‌କେ ମୁଇଁ ପିନ୍ଧଲି, କାଏଁ ଯେ କି ମୋର୍ ଶାଢ଼ୀରେ ଯେନ୍ ଷ୍ଟୋନ୍ ମାନେ ଲାଗିଛେ ନି, ମୋର୍ ନେକଲେସ୍ ଆରୁ ମୋର୍ ବ୍ଲାଉଜ୍‌ରେ ଯେନ୍ ଲେସ୍ ଲଗେଇଛେଁ, ସେ ଲେସ୍ ସାଙ୍ଗେ ପୁରା ମ୍ୟାଚିଂ ହେଇଯାଉଛେ। ବ୍ଲାଉଜ୍‌ରେ ବି ଲାଗିଛେ ଲେସ୍ ନିକା, ସେଟା ଷ୍ଟୋନ୍ ବତରିଆଟା। ତ ମୁଇଁ ସବୁ କିନି ମ୍ୟାଚିଂ ମ୍ୟାଚିଂ କରି ପକେଇଛେଁ। ଆର୍ ଲିକା ଇଟା କାଣା ନେଇ ଆସିଥିଲା ବୋ? ପଏସା, ଯେନ୍ଟା କିନି ଆମେ ସେନେ ଦେମୁ। ଚିଲର୍‌ଟା ମାନେ ବୋଲ ତ 10 ଟଙ୍କି ମାନେ। ଆରୁ କାଣା ଗୁଟେ ନେଇ ଆସିଥିଲା ଯେ କିଜାନେ କେତେ ଭିତର୍ ତକ୍ ଯାଇଥିଲା। ଆମେ ତ ବାହାରେ ଥିଲୁ, ମୋର୍ ତ ହେତେ ସୋର୍ ନାଇଁ ନା। ଇଛେନ୍ ଯିମୁ ଆମେ ଚାଲିତେଲ୍। ଆର୍ ଟାଇମ୍ କେତେ? 12 ପାଖାପାଖି ହେଇଥିଲା ଲେଖା ଲାଗୁଛେ, ମୁଇଁ ହେତେ ବି ଧ୍ୟାନ୍ ନାଇଁ ଦେଇ। ଆରୁ କେତେବେଲେ ଟାଇମ୍ ପଲେଇ ଯାଉଥିସି ଯେ ସୋର୍ ନାଇଁ ମିଲା ବେଲେ ନାଇଁ। ଇଥର ବାଦଲ୍ କରୁଥିଲା ବେଲେ ଟାଇମ୍ ପଲେଇଗଲା କେନ୍ତା କରି ଯେ ଜାନି ନି ହେଲା। ଖରା କରୁଥିଲେ ବହୁତ ମୁସ୍କିଲ୍ ଲାଗିଯାଏସି ଜାନିଛ ତ। ତ ଇଛାନେ ଆମର୍ ସୈନ୍ୟ ସାମନ୍ତ ସବୁ ଧରିକରି ଯିମୁ ବୋଲ ତ, ଇ ମୋର୍ସୁ ସେ ମୋର୍ସାକେ ଗାଁ ଭିତର୍‌କେ ଯିମୁ ଖରାରେ। ତ ଛୁଆମାନେ ସବୁ ଧରି ଧୁରା ଲାଗଲେ ଆରୁ ତ ଚାଲ ଫିର୍ ଯିମା ସେନିକେ ପୂଜା କର୍ମା। ତ କିନି ଆମେ କିନି କରସୁଁ ଏନ୍ତା ପହରି ମଣ୍ଡପରେ ବୋଲ ତ, ଏନ୍ତା ତୁଲସୀ ଗଛ୍, ବରଗଛ୍ ରଖିକରି, କାଏଁ ଯେ କି ବରଗଛ୍ କିନି ହେନ୍ତା ସହଜ୍ ନାଇଁ ନା, ବୋଲେ ବରଗଛ୍ ଏନ୍ତା ଜାଗା ନାଇଁ ନା ଏଠାନେ। ଯେନ୍ଟା ଅଛେ ସେଠାନେ କିନି ଦେବତା ପୂଜା କରସନ୍ କି କାଏଁ ଯେ ସେଠାନ୍‌କେ ନାଇଁ ଯାନ୍, ଯେନ୍ଟା କି ଗାଁ ମୁଡ଼ସାରେ ଅଛେ। ଆରୁ କିନି ଅଲଗା ଗାଁରେ କିନି ଏନ୍ତା ବରଗଛ୍ ତଲେ କରସନ୍, ମୁଇଁ ଦେଖିଛେଁ କହ ତ, ସେଥିର୍ ଲାଗି କହୁଛେଁ। ତ ଆମେ ଏଠାନେ ଏକା କରି ପକାସୁଁ ଆରୁ ତୁଲସୀ ଗଛ୍ ବରଗଛ୍ ରଖିକିରି। ଆର୍ କିନି ଆଘ କିନି ବାଭନ୍ ପଡ଼ାରେ କରୁଥିଲୁ ବୋଲ ତ, ବେଲେ ସେନେ କିନି ଗୁର୍ଦୁ ଲୋକ୍ ହଉଥିନୁ, ଏନ୍ତା ସେ ତଲ୍ ପଡ଼ା ଆଡ଼େ। ଇଥର କିନି ମଝାତି କିନି ଆମେ ଦୁଇ ଭାଗ ହେଇ, ତିନ୍ ଭାଗ ହେଇଯାଇଛନ୍ ବଏଲା ଚଲେ। ନାଇଁ ହେଲେ କିନି ଆମର୍ ପଡ଼ାର ଆର୍ ବାଭନ୍ ପଡ଼ାର ସଭେ ଠାନେକେ କରନ୍ ବେଲେ କିନି ବହୁତ୍‌ଟେ ଲୋକ୍ ହନ୍। ଆର୍ ସେଟା କିନି ଗଛ୍ ତଲ୍ ଗୁଟେ, ଘର୍ ଗୁଟେ ଠାନେ କିନି ଗଛ୍ ତଲ୍ ଗୁଟେକେ କରନ୍ ଯେ ସେଟା ବରଗଛ୍ ନାଇଁ ସେ ବୋଲ ତ। କେଁ ଗଛ୍ ଗୁଟେ ଯେ ସୋର୍ ନାଇଁ ହେବାର୍। 2 ବରଷ୍ ମୁଇଁ ବିହା ହେଇ ସାରିଲା ପରେ 2 ବରଷ୍ ସିଆଡ଼କେ ଯାଇଥିନୁ, ଏନ୍ତା କାକି ଘର୍ ଗୁଟେ ତାକର୍ ସେଠାନେ କରନ୍। ଆର୍ ଇଠାନେ ଏଭେ କିନି ଇଠାନେ କରସନ୍ ଯେନ୍ ଦିନୁ ପହରି ମଣ୍ଡପ ହେଲା। ତ ଇଠାନେ ବେଶୀ ଲୋକ୍ ହେନ୍ତା ହେଇଯାଏସନ୍ 30-40ଟା ଖଣେ। ଆରୁ କରସୁଁ। ଆର୍ ଇଟା ଏଛେନ୍ କିନି ପୂଜା ସରିଥିଲାନ, ଯେନ୍ଟା କି ଆଲତି ଟାଇମ୍ ବୋଲ ତ। ଆର୍ କିନି ଯେ ଯେନ୍ତା ଯେଇ ବି ବସଲେନ। ଆରୁ ଇଥର ଟିକେ ଜଲ୍ଦି ସରିଗଲା, ଜାନିଛ କେଁ? ଏନ୍ତା ହଁ, 2, 2:30 ପାଖାପାଖି ସରିଗଲା। ଅଲଗା ଥର କିନି 3 ବି ବାଜି ଯାଏସି, 3:30 ବି ହେଇଯାଏସି। ତ ଇଟା ଏଛେନ୍ ସଭେ ଗଲେ ନା, ଆମେ ବି ଯିମୁ, କାଁ କାଣା ଥିଲା ଇଟା ବେଟି ପୁଟା ନେଇକିନା ଥୁଇ ଥୁଆ ଦେଇକିରି। ଇଟା ଆମେ ତ ଆଘ ଟିକେ ପଲାନୁ, ନାନୀ ମାନେ ଯେନ୍ ଥିଲେ ଆରୁ ତା ମାନେ ସେମାନେ ସଙ୍କଲି ସୁଙ୍କଲା କରି ଗଲେ ଲେଖା ଲାଗୁଛେ। ଆରୁ ନିକେ ଭୁରି ଭୁରି ବି ଟିକେ ଟିକେ ପକଉଥିଲା, ବାକି ଭଲ୍ ଲାଗ୍ଲା ଏଇଥର ବାଦଲ କଲା ବୋଲିକିରି। ଓ ଗୁଡ୍, ହେ ଭଗବାନ, ହଁ, ଘିନିଦେମି, ପଇସା ଜମା ହୁଏ। ଓକେ, ଓକେ। ଖରିଦେମି, ଖରିଦେମି। ବାବା, ଗୋଡ଼ ଧୋଇଥିଲ କି ନି ଗୋ? ତ ଇଠାନେ ନିକେ ମୋର୍ ପୂଜା ପାଠ୍ ଆରମ୍ଭ ହେଇଗଲାନ। ଆର୍ ଏତେ ଦିନ୍ ହେଇଗଲାନ, ମୁଇଁ କିନି କେନ୍ଟା ଆଘୁ କରସନ୍ ଯେ ମୁଇଁ ଜାନେ ନାଇଁ। ତ ମୁଇଁ ଯେନ୍ତା ଜାନ୍ଲି ହେନ୍ତା କନି। ଏଠାନେ ହସୁଥିଲେ ବୋଲେ ତ ଉଲ୍ଟା ପୁଲ୍ଟା ସବୁ କରୁଛେ ବୋଲିକିରି। ତ ମୁଇଁ ଯେନ୍ତା ଜାନ୍ସି ହେନ୍ତା କର୍ମି ବୋଇଲି। ଆର୍ ଏନ୍ତା ଟାଇମ୍ରେ ବି କିନି ଆମେ ସିରିୟସ୍ ନାଇଁ ଥାଉଁ, ସବୁବେଲେ କିନି ମଜାକ୍। ମୁଇଁ ତ କରି ସାରଲି, ଏଛେନ୍ ମୋର୍ ନାନୀ କରବା ତାର୍ ସତ୍ୟବାନକେ ପୂଜା। ମୋର୍ ସତ୍ୟବାନକେ ସରେଇ ଦେଲି ନା ମୁଇଁ ଆଘୁ। ଆରୁ କିନି ସବକିର୍ ଆଡ଼େ ଅଲଗା ଅଲଗା କରସନ୍। ଆମର୍ ଇନେ କିନି ଚୁଡ଼ିଟାକେ ହେନେ ପିନ୍ଧସନ୍, ଯେନ୍ଟା କି ଚୁଡ଼ି ବ୍ରତ। ଆର୍ ଆସ୍ଲା ପରେ ବି ଯେନ୍ଟା ଲାଗଥିଲେ ପିନ୍ଧାସନ୍ ବୋଲ ତ। ହେଲେ ଆମେ ସେନେ ପିନ୍ଧିଥିସୁଁ ନ ବେଲେ କିନି ନେଇ ବି ପିନ୍ଧୁ, ନିଜେ ନିଜେ ବି ପିନ୍ଧି ପକାସୁଁ। ବେଶୀ ଫର୍ମାଲିଟି ନାଇଁ କରବାର୍ କଥା ନାଇଁ। ଯେନ୍ତା ହଉଛେ ହେନ୍ତା ଚଲା ହୋ। ତ ସେନୁ ପିନ୍ଧିକରି ଆସିଥିଲି ବୋଲିକରି ମୁଇଁ ନାଇଁ ପିନ୍ଧି ମଗାଲି ନା, ଯେନ୍ଟା ଥିଲା ଫେର୍ ମୁଇଁ ସେଟାକେ ନିଜେ ପିନ୍ଧି ପକାଲି। ଆଉ ଏଠାନେ ମୋର୍ ନାନୀ ବି ହେନ୍ତା ଏକା କଲା। ଆରୁ ଇଟା ଦୁଇଟା ଜାଗର୍ ଦେଖ, ଆରୁ କିନି ଇଟା କିନି ଅଧା ସିଧା କରାହେଇଛେ, ଅଧା ଏନ୍ତା କରାହେଇଛେ ଭିଡିଓଟା, ସେଥିର୍ଲାଗି ଏନ୍ତା ହେଇଯାଇଛେ। ତାର୍ ମାନେ ସର୍ଟ ଭିଡିଓ ବନାବାର୍ ପରିସ୍ଥିତିରେ ଥିଲା ଭଳିଆ ଲାଗୁଛେ ଆମର୍ ଲିକାଟା। ଆର୍ ଇଠାନେ ଆସିଥିଲୁ ଆମେ କିନି ଫଟୋ ହେବା କାଜେ। ଆର୍ ଆମର୍ ପରୀ ନିକେ ମୋର୍ ଚପଲକେ ଲଗେଇ ଦେଇକିରି ସେ ବୋଲଛ ମୋର୍ ଠୁ ବି ଡେଙ୍ଗ୍ ହେଇଯାଇଛେ ବୋଲୁଥିଲି ଇଟା। ଆର୍ ଦେଖ କିନି ବାଦଲ ବାଦଲ ଟିକେ କରୁଛେ, କେତେ କେତେବେଲେ ଭୁରି ଟିକେ ଟିକେ କରୁଛେ ବେଲେ କିନି ପାଗଟା ପୁରା ମସ୍ତ ହେଇଛେ। ଆର୍ ଏନ୍ତା ପାଗରେ କିନି ଫଟୋ ଦୁଇ ଚାରଟା ନେଇ ଉଠେଇ ହେଇଛ ବେଲେ ଜୀବନକେ ଶାନ୍ତି ନେଇ ଲାଗେ। ତ ଚାଲ, ଆଜିର ଭିଡିଓ ମୁଇଁ ଏଠାନେ ଏଣ୍ଡ କରୁଛେଁ, ଫିର୍ ଦେଖା ହେମା ନେକ୍ସଟ ଭିଡିଓ, ସେତେବେଲେ ତକ୍ ବାଏ ବାଏ। ଭିଡିଓ।